ଦେଖମା ଇହାଦେ ଡବଲ ଧଡ଼ି ଶାଢ଼ୀ, ସମ୍ବଲପୁରୀ ଡବଲ ଧଡ଼ି ଶାଢ଼ୀ ବହୁତ କମ୍ ପ୍ରାଇସରେ ମିଲବା। ଦେଖୁନ୍, ଏଇଟା ଏନ୍ତା ଆସବା ଡିଜାଇନ। ଦେଖୁନ୍, ତାର ଡିଜାଇନଟା ଏନ୍ତା ଆସବା, କଲସ ଡିଜାଇନରେ ତାର ଧଡ଼ିଟା ଅଛେ, ଏନ୍ତା ଆସବା ଡିଜାଇନ। ଏଟା ବ୍ଲାଉଜ ପିସ୍ ବି ଆସବା ଏ ଶାଢ଼ୀରେ। ତାର ଶାଢ଼ୀର ତାର ପ୍ରାଇସଟା ଆସବା 4500, ଓନ୍ଲି 4500। 4500ରେ ବହୁତ ବଢ଼ିଆ ଡିଜାଇନ ଶାଢ଼ୀ। ସବୁ ପ୍ରାଇସରେ ଆସବା, ବହୁତ କମ୍, ସବୁ ଡିଜାଇନରେ ସବୁ ପ୍ରାଇସରେ ଆସବା। ଏଇଟା ଦେଖୁନ୍, ଓନ୍ଲି 4000 ଟଙ୍କା ପଡ଼ବା, 4000 ଓନ୍ଲି। ବ୍ଲାଉଜ ପିସ୍ ବାଲା ଶାଢ଼ୀ, ଡବଲ ଧଡ଼ି, 4000 ଟଙ୍କା। 5000, 6000ର ଶାଢ଼ୀ 4000 ଟଙ୍କାରେ ଦିଆଯିବା। ଦେଖୁନ୍, 4000 ତାର ପ୍ରାଇସଟା ଅଛି। ଆଉ ବି ଆସବା ଶାଢ଼ୀ ଦେଖୁନ୍, ଏଇଟା ଆସବା ଦେଖୁନ୍, ଏଇଟା ବି 4000 ପଡ଼ବା, ତାର ପ୍ରାଇସଟା 4000, 4000 ଅଛି। ଆଉ ଗୋଟେ ଦେଖମା ଟିକେ ଦେଖୁନ୍, ଏ ଶାଢ଼ୀର ତାର ପ୍ରାଇସ୍ ଅଛି 4500 ଟଙ୍କା, 4500 ଓନ୍ଲି, 4500। ଆଉ ଦେଖମା ଡବଲ ଧଡ଼ି ମାନେ ଦେଖମା ସବୁ, ସବୁ ଡବଲ ଧଡ଼ି ଦେଖିଦେମା, ତାପରେ ଆଉ ଅଲଗା ଡିଜାଇନ ଦେଖମା। ଆଉ ଏଇଟା ଦେଖୁନ୍, ଏଇଟା 5200 ଟଙ୍କା ପଡ଼ବା। ଏଇଟା ସାଇନିଂ ବାଲା ଶାଢ଼ୀ ଆସବା, ଏନ୍ତା ଅରିଜିନାଲ ମାଛ ଧଡ଼ି ବାଲା ଅଛେ, 5200। ସବୁ ରେଞ୍ଜରେ ଆସବା, କମ୍ ରେଞ୍ଜରେ ଡବଲ ଧଡ଼ି ଆସିଯିବା ଏଇଟା। ଏଇଟା 5200 ଟଙ୍କା ପଡ଼ବା। ଦେଖୁନ୍, ଅରେଞ୍ଜ କଲର, ତାର ଡିଜାଇନ ତାଜମହଲର ଡିଜାଇନ ଅଛେ, ଓଡ଼ିଶୀ ନୃତ୍ୟର ଡିଜାଇନ କରାର ଅଛେ। ଦେଖୁନ୍, ଏନ୍ତା ଆସବା। 5200 ଟଙ୍କା ସେଇଟା ଅଛେ। ଆଉ ଇ ସାଇଡେ ତାର ଇଟା ବି ଅଛେ ଡବଲ ଧଡ଼ି, ମାଛ ଧଡ଼ି ବାଲା। ଇ ସାଇଡେ ରେଟ୍ ପଡ଼ବା ଆପଣଙ୍କର ଓନ୍ଲି 5000 ଟଙ୍କା ପଡ଼ବା। 5000, ତାର ପ୍ରାଇସଟା 5000। ଆଉ ଗୋଟେ ଦେଖମା, ଏଇଟା ଦେଖୁନ୍, କୋଣାର୍କ ଡିଜାଇନରେ। ଏଇଟା ବି 5000 ପଡ଼ବା, 5000 ଓନ୍ଲି। ଦେଖୁନ୍, ବ୍ଲାଉଜ ପିସ୍ ମାନେ ସବୁ ଶାଢ଼ୀରେ ଆସବା, ବହୁତ ବଢ଼ିଆ ପ୍ରାଇସରେ ପାଇପାରବେ। ଦେଖୁନ୍, ଏଇଟା 4500 ଟଙ୍କା, 4500। ଦେଖୁନ୍, ଡବଲ ଧଡ଼ି 4500। ବହୁତ ସବୁ ଡିଜାଇନରେ ସବୁ ପ୍ରାଇସରେ ମିଲିଯିବା ଏଠି ଶାଢ଼ୀ ମାନେ। ଯେନ୍ଟା ବି ପସନ୍ଦ ହେବା ସେଟା ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ଶାଢ଼ୀର ତାର ପ୍ରାଇସ୍ ମାନେ ଡିସପ୍ଲେରେ ବି ଦିଆଯାଇଥିବା, ଦେଖବାର୍ ଲାଗି ପାଇପାରବେ। ଦେଖୁନ୍, ଏଇଟା ଡିଜାଇନ ଆସବା, ଏନ୍ତା ଆସବା ଡିଜାଇନ। ଏଇଟା ତାର ଶାଢ଼ୀର ତାର ପ୍ରାଇସ୍ 4900 ଟଙ୍କା ପଡ଼ବା, 4900। ଏ ଡିଜାଇନରେ ବ୍ଲାଉଜ ପିସ୍ ନାଇଁ ଆସେ, ଏଇଟା ପଶାପାଲି ସପ୍ତା କାମ ହେଇଛେ, ସେଥିଲାଗି ବ୍ଲାଉଜ ପିସ୍ ନାଇଁ ଆସେ ଏନ। ଆଉ ଗୋଟେ ଦେଖମା ଆଜ୍ଞା, ଷ୍ଟାର ସପ୍ତା ବାଲା ଅଛେ। ଦେଖୁନ୍, 5500 ଟଙ୍କା ପଡ଼ବା ଓନ୍ଲି, 5500। ଆଉ ଗୋଟେ ଦେଖମା ଇହାଦେ କୋଣାର୍କ ଡିଜାଇନରେ। ଦେଖୁନ୍, ଡିଜାଇନ ବହୁତ ବଢ଼ିଆ ଅଛେ। ଦେଖୁନ୍, ଡିଜାଇନଟା ଦେଖିଦିଅନ୍ ପହଲା, ଜାଣିପାରବେ ଆମେ। 4800 ଟଙ୍କା ପଡ଼ବା, ଓନ୍ଲି 4800। ତାର ବ୍ଲାଉଜ ପିସ୍ ବି ଆସିଯିବା ଇନ, 4800। ରେଡ୍ କଲରର ବ୍ଲାଉଜ ପିସ୍ ଆସବା, କୋଣାର୍କ ଡିଜାଇନ। ଶାଢ଼ୀ ମାନେ ବହୁତ ଷ୍ଟକ୍ ଅଛେ ଆମର ପାଖେ। ଇହାଦେ ଏଇଟା ସବ୍ ସିମ୍ପଲ୍ ମାନେ ଦେଖାଯାଉଛେ, ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଏଇଟା 4600 ଟଙ୍କା ପଡ଼ବା ଓନ୍ଲି, 4600। ଅରିଜିନାଲ ଶାଢ଼ୀ, 120ରେ 120, 100ରେ 100 ନାଇଁ ସେ, 120ରେ 120 ଅଛି। ଏଇଟା ଗୋଟେ ଦେଖୁନ୍ ଡିଜାଇନ, ଏନ୍ତା ଆସବା ଡିଜାଇନଟା। ଏଇଟା ବି ଏନ୍ତା ଆସବା ଡିଜାଇନ, ବହୁତ ବଢ଼ିଆ ଡିଜାଇନ ଅଛେ। ଆର ଏଇଟା 120ରେ 120 ଅଛେ। ଏଟା ତାର ପ୍ରାଇସଟା ଆସବା ଆପଣଙ୍କର ଲାଗି ବହୁତ କମ୍ ପ୍ରାଇସ୍ ଆସବା। ଶାଢ଼ୀର ତାର ପ୍ରାଇସ୍ ଆସବା ଓନ୍ଲି 4600 ଟଙ୍କା, 4600 ଟଙ୍କା ପଡ଼ବା ଓନ୍ଲି, 4600। ଆଉ ଗୋଟେ ଦେଖମା ଇହାଦେ ଡବଲ ଧଡ଼ି, ଏଇଟା ଗୋଟେ ଆସବା ଡବଲ ଧଡ଼ି, ଏନ୍ତା ଆସବା ଡିଜାଇନ। ଦେଖୁନ୍, ଏଇଟା ଡିଜାଇନ 4800 ଟଙ୍କା ପଡ଼ବା, ଓନ୍ଲି 4800। ଆଉ ଗୋଟେ ଆସବା ଡବଲ ଧଡ଼ି, ଦେଖୁନ୍, 4500 ଟଙ୍କା ପଡ଼ବା, ଓନ୍ଲି 4500। ଡବଲ ଧଡ଼ି ଏନ୍ତା କାମ ହେଇଛେ ଡିଜାଇନଟା, 4500ରେ। ଆଉ ଗୋଟେ ଦେଖମା, ଦେଖୁନ୍, ଏଇଟା ଗୋଟେ ଡିଜାଇନ, ବହୁତ ବଢ଼ିଆ ଡିଜାଇନ ଅଛେ, ନୂଆ ଡିଜାଇନ ଅଛେ। ଦେଖୁନ୍, ଡିଜାଇନଟା କେନ୍ତା ଅଛେ, ଛଅ ଧଡ଼ି ଆଠ ଧଡ଼ି ଅଛେ। ଦେଖୁନ୍, ଛଅ ଧଡ଼ି ବାଲା ଅଛେ, ଏନ୍ତା ଆସବା ଡିଜାଇନ। ଡିଜାଇନ ବି ଲେଟେଷ୍ଟ ଡିଜାଇନ ଅଛେ। ଏଇଟା ତାର ରେଟଟା ଆସବା 4500 ଟଙ୍କା ଓନ୍ଲି। 4500ରେ ଏଇ ଡିଜାଇନଟା କୌଣସି ଜାଗାରେ ପାଇ ନାଇଁ ପାରନ୍। ଅର୍ଡର କରୁନ୍ ଯଦି ପସନ୍ଦ ଆଉଛେ ବେଲେ। ମୋର୍ ପାଖେ ଚାର୍ ପାଞ୍ଚ ପିସ୍ ଏକା ଶାଢ଼ୀଟା ଅର୍ଡର ଅଛେ, ସପ୍ତାହକେ ଚାର୍ ପାଞ୍ଚ ପିସ୍ ରେଗୁଲାର ଆଏସି, ସବୁ ହର୍ ସପ୍ତାହ। ଏ ଚାର୍ ପିସ୍ଟା ଅଛେ, ଅର୍ଡର କରୁନ୍ ଯଦି ପସନ୍ଦ ଆଉଛେ ବେଲେ। ଏଇଟା ଗୋଟେ କଲର ଅଛେ, ତାର ସେମ୍ ପ୍ରାଇସ୍ 4500 ଟଙ୍କା ଓନ୍ଲି, 4500। ଦେଖୁନ୍, ଆଉ ଗୋଟେ ଦେଖୁନ୍, ଏଇଟା ଆଠ ଧଡ଼ି ବାଲା ଦେଖୁନ୍, ଆଠ ଧଡ଼ି ବାଲା ଦେଖୁନ୍, ଏଇଟା ଏନ୍ତା ଶୁଣା ପଡ଼ବା ଓନ୍ଲି 5900। ଦେଖୁନ୍, ଆଉ ଗୋଟେ ଆସବା ଦେଖୁନ୍, ଡିଜାଇନ ଦେଖୁନ୍, ଏନ୍ତା ଆସବା ଡିଜାଇନ। ଏଇଟା ବି ଏନ୍ତା ଆସେ। ଦେଖୁନ୍, ବଢ଼ିଆ ବଢ଼ିଆ ଡିଜାଇନ ମାନେ କମ୍ ପ୍ରାଇସରେ ପାଇପାରବେ। ଏଇଟା ସେମ୍ ଡିଜାଇନ, ସେମ୍ ପ୍ରାଇସ୍ ଆସବା 4000। ଦେଖମା, ଏନ୍ତା ଆସବା ଡିଜାଇନ। ଏଟା ବ୍ଲାଉଜ ପିସ୍ ୱାର୍କ ଆସବା ଏ ଡିଜାଇନଟା। ଦେଖୁନ୍, ଏନ୍ତା ଆସବା ଡିଜାଇନ। ଏଟା 5200 ଟଙ୍କା ପଡ଼ବା, 5200 ଓନ୍ଲି। 120ରେ 120 ଅରିଜିନାଲ ଶାଢ଼ୀ, 5200। ଏଟା ଦେଖୁନ୍, ଡିଜାଇନ ଏନ୍ତା ଆସବା, 5500 ଟଙ୍କା ପଡ଼ବା ଓନ୍ଲି, 5.5ରେ 5500 ଟଙ୍କା। ତାର ଡିସପ୍ଲେରେ ତାର ରେଟ୍ ମାନେ ବି ଦିଆହେଇଛେ, ଦେଖିପାରବେ। ଦେଖୁନ୍, ଏଟା ଗୋଟେ ଆସବା, 5000 ଟଙ୍କା ପଡ଼ବା ଓନ୍ଲି, ଅରିଜିନାଲ 120ରେ 120, 5000ରେ। ଆଉ ଏଟା ଦେଖୁନ୍, ଏଟା 4500 ଟଙ୍କା ଓନ୍ଲି, 4500। ଏ ଡିଜାଇନଟା କୌଣସି ଜାଗାରେ ପାଇ ନାଇଁ ପାରନ୍, 4500 ଟଙ୍କା। ସପ୍ଟା ଡିଜାଇନ ଅଛେ, ସବୁଆଡ଼େ ଏନ୍ତା ବଡି ସାରା ଏନ୍ତା ଡିଜାଇନ ଆସବା, 4500 ଟଙ୍କାରେ। ଆଉ ଗୋଟେ ଦେଖୁନ୍, ଏଟା ଗୋଟେ ଆସବା, 4200 ଟଙ୍କା ପଡ଼ବା ଓନ୍ଲି, 4200, ବ୍ଲାଉଜ ପିସ୍ ବାଲା ଅରିଜିନାଲ ଶାଢ଼ୀ। ଏ ସପ୍ଟା ବାଲା ଦେଖମା, ଗୋଟେ ଷ୍ଟାର ସପ୍ଟା। ଦେଖୁନ୍, ଏନ୍ତା ଆସବା ଡିଜାଇନ, ଏନ୍ତା ଆସବା, ଡବଲ ଟ୍ରିପଲ ଧଡ଼ି ହେଇଛେ, ଆଉ ଷ୍ଟାର ସପ୍ଟା ଅଛେ, ବହୁତ ବଢ଼ିଆ ଡିଜାଇନ, ପିଙ୍କ କଲରରେ ଅଛେ। ତାର ପ୍ରାଇସଟା ଆସବା ଆପଣଙ୍କର ଲାଗି ଓନ୍ଲି 6000 ପଡ଼ବା, 6000ରେ ଷ୍ଟାର ସପ୍ଟା ଆପଣଙ୍କର ଲାଗି। ଦେଖୁନ୍, ଲହରୀ ସପ୍ଟା ଅଛେ ଏଟା, ଦେଖୁନ୍, 6200 ଟଙ୍କା ପଡ଼ବା ଓନ୍ଲି। ଲହରୀ ସପ୍ଟା ଅରେଞ୍ଜ କଲର, 6200। ଯେନ୍ଟା କି ପ୍ରାଇସ୍ ମାନେ କୁହା ହଉଛେ, ସେମ୍ ପ୍ରାଇସ୍ ରଖା ଆସବା। ଏଟା ତିନ୍ ଲାଇନ୍ ସପ୍ଟା ବାଲା ଅଛେ, ଦେଖୁନ୍, ଓନ୍ଲି 7000 ଟଙ୍କା ପଡ଼ବା, 7000। ସାଇନିଂ କପଡ଼ା ଆସବା, 7000 ଟଙ୍କା। 7000, ତିନ୍ ଲାଇନ୍ ବାଲା ସପ୍ତା, ବହୁତ ବଢ଼ିଆ ଡିଜାଇନ। ଦେଖୁନ୍, ଏଇଟା ଗୋଟେ ଆସବା, ଦେଖୁନ୍, ଏ 6600 ଟଙ୍କା ପଡ଼ବା, ଓନ୍ଲି 6600। ବହୁତ ବଢ଼ିଆ ଡିଜାଇନ, କମ୍ ପ୍ରାଇସ୍‌ରେ ପାଇପାରବେ। ଆଉ ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଡିଜାଇନ ଆସବା ଏନ୍ତା, ତାର ପ୍ରାଇସ୍‌ଟା ମାନେ ଡିସପ୍ଲେରେ ସବ୍ ଦିଆ ହେଇଛେ, ଦେଖବାର୍ ଲାଗି ପାଇପାରବେ। ଦେଖୁନ୍, ଆଉ ଗୋଟେ ଦେଖୁନ୍, ଏଇଟା ଛଅ ଧଡ଼ି ବାଲା ଅଛେ, ଏଇଟା ଗୋଟେ ଡିଜାଇନ ଦେଖୁନ୍, ଏ 6800 ପଡ଼ବା, ତାର ପ୍ରାଇସ୍‌ଟା ଅଛେ 6800। 120ରେ 120 ସୂତା ଅଛେ, 6800। ଏଇଟା ଦେଖମା, ଦେଖୁନ୍, ଡବଲ ଧଡ଼ି ଅଛେ, ଡବଲ ସପ୍ତା କାମ ହେଇଛେ, ଆଉ ବ୍ଲାଉଜ ପିସ୍ ଇନ ୱାର୍କ ବାଲା ବ୍ଲାଉଜ ପିସ୍ ଆସବା, ବ୍ଲାଉଜ ପିସ୍‌ଟା ଏନ୍ତା ୱାର୍କ ଆସବା। ଏଟା 7500 ଆସବା ଏଟା ରେଟ୍‌ଟା। ବ୍ଲାଉଜ ପିସ୍ ୱାର୍କ ଅଛେ, ଡବଲ ଧଡ଼ି ସପ୍ତା କାମ ହେଇଛେ, ସେଥିଲାଗି 7500 ଆସବା ତାର ପ୍ରାଇସ୍‌ଟା। ଦେଖୁନ୍, ଏଇଟା ଗୋଟେ ଡିଜାଇନ ଆସବା, ସପ୍ତା ବାଲା କାମ ବାଲା ଅଛେ, ଏନ୍ତା ଆସବା ଡିଜାଇନ। ଦେଖୁନ୍ ଡିଜାଇନ, ଅରେଞ୍ଜ କଲର୍ ଅଛେ, ମେରୁନ୍ କଲର୍ ତାର ବ୍ଲାଉଜ ପିସ୍‌ଟା ଆସବା। ଇ ଶାଢ଼ୀ ପ୍ରାଇସ୍ ଆସବା ଆପଣଙ୍କର ଲାଗି 7000 only, 7000। Delivery charges all over India free ଆସବା, ଡେଲିଭରି ଚାର୍ଜେସ୍ ଦେବାର ନାଇଁ ପଡ଼େ। ଦେଖୁନ୍, ଏଟା ଗୋଟେ ଡବଲ ସପ୍ତା ବାଲା ଅଛେ ଏଇଟା। ଏଟାର ତାର ପ୍ରାଇସ୍ ଆସବା 6800 ଟଙ୍କା ପଡ଼ବା ଓନ୍ଲି, 6800, ଡବଲ ସପ୍ତା ବାଲା। ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଆସିଯିବା। ଆଉ ଗୋଟେ ଦେଖୁନ୍, ଏଟା କୋଣାର୍କ ଡିଜାଇନରେ ଅଛେ। ଦେଖୁନ୍, କୋଣାର୍କ ଡିଜାଇନ 6800 ଟଙ୍କା ପଡ଼ବା, ଏଟା ବି 6800ରେ ଅଛେ ଡିଜାଇନଟା। ବହୁତ ଡିଜାଇନ ଆସବା। ଆଉ ଏଟା ବ୍ଲୁ କଲର୍‌ରେ ବି ଅଛେ, ଦେଖୁନ୍, 6500 ଟଙ୍କା ପଡ଼ବା, ସିଙ୍ଗଲ ଧଡ଼ି, ଡବଲ ଧଡ଼ି ଅଛେ, ଓନ୍ଲି ସପ୍ତା କାମ ଅଛେ, 6500। ଆଉ ଗୋଟେ ଷ୍ଟାର ସପ୍ତା ଆସବା, ଦେଖମା ଇହାଦେ, ଡବଲ ଧଡ଼ି କାମ ହେଇଛେ, ଷ୍ଟାର ସପ୍ତା ହେଇଛେ। ଦେଖୁନ୍, ଏଟା 120ରେ 120 ଅଛେ, ଅରିଜିନାଲ ଶାଢ଼ୀ ଅଛେ, 7500 ଆସବା ଏଟାର, ତାର ପ୍ରାଇସ୍‌ଟା 7500। ଦେଖୁନ୍, ଆଉ ଗୋଟେ ଦେଖମା, ଅରେଞ୍ଜ କଲର୍‌ରେ ଅଛେ, ଏନ୍ତା ଆସବା ଡିଜାଇନ। ଏଟା ବି 6800 ଟଙ୍କା ଆସବା ତାର ରେଟ୍‌ଟା, 6800 ଓନ୍ଲି। ଡବଲ ସପ୍ତା କାମ ହେଇଛେ, 6800। ଏଟା ବ୍ଲାଉଜ ପିସ୍ ୱାର୍କ ବାଲା ଆସବା ଏଇ ଡିଜାଇନଟା, ଦେଖୁନ୍ ଏନ୍ତା ଆସବା, ବ୍ଲାଉଜ ପିସ୍‌ଟା ୱାର୍କ ଆସବା। ଏ ଡିଜାଇନ ମାନଙ୍କର ବ୍ଲାଉଜ ପିସ୍ ୱାର୍କ ବାଲା, ଏବେ ଡବଲ ଧଡ଼ି ବି ୱାର୍କ ବାଲା ବ୍ଲାଉଜ ଆସୁଛେ, ଇନ ବି ଆସବା ୱାର୍କ ବାଲା ବ୍ଲାଉଜ ପିସ୍। ଦେଖିଦେମା ଡିଜାଇନଟା। ଏ ତାର ପ୍ରାଇସ୍ 7500, ଯେନ୍ଟା ଗୁଟେ ପିସ୍ ଆପଣଙ୍କୁ ଦେଖେଇଥିଲି, ଏଟା 7500 ଟଙ୍କା।